ଆସ ମୁଇଁ କେନ୍ତା ବଡ଼ ଦେଥଁ ଯେ ତୁମଲା ମାନେ ଟିକେ ବତା ହାଁ, ଯେ ଆମେ କର୍ଣ୍ଣଫ୍ଲୋର୍ ଦେଥଁ। ବେଲେ ଆମେ ଗୁଟେ ଶାଢ଼ୀ ଥି 2 ଚାମୁଚ କର୍ଣ୍ଣଫ୍ଲୋର୍ ଦେଥଁ। ମାନେ ବେଶୀ ହାର୍ଡ ଦରକାର ହେଲେ ବେଶୀ ଦିବ, ଆଉ ଯଦି କମ୍ ତୁମେ ଚାହଁଥ ହେଲେ କମ୍ ଦିବ। ହେଲେ ସେଲେ ଆମେ କେନ୍ତା କରିହଁ, ହେଲେ ଆମେ ପାନି ଫୁଟଥେ, ମାନେ ତୁମେ ଘୁଇଲକେ ଘାଣ୍ଟିହ, ତୁମେ ଟାଇମ୍ ଲାଗେ। ପାନି ଲା ଫୁଟାଇ ରଖିବ, ମୁଇଁ ଇଟା ଟିକେ କଞ୍ଚା ପାନି ଥି ଘୁଇଲ ଦିହଁ। ଏବେ ମୁଇଁ ସବୁବେଲେ କର୍ଣ୍ଣଫ୍ଲୋର୍ ଦେଥଁ। ଏ କମ୍ ହାର୍ଡ ପିନ୍ଧବାର୍ ରହି ହେଲେ ରିଭେଜ ଦେଥଁ, ରିଭେଜ ବି ଦେଥଁ କର୍ଣ୍ଣଫ୍ଲୋର୍। କିନ୍ତୁ କର୍ଣ୍ଣଫ୍ଲୋର୍ ଟିକେ ହାର୍ଡ, ସମ୍ବଲପୁରୀ ଥି ଟିକେ କର୍ଣ୍ଣଫ୍ଲୋର୍ ଟା ଟିକେ ମାନେ ହାର୍ଡ ଧରତେ। ଆର୍ ଏଇଟା ପାନି ଲା ବଲକଥେ, ଏଥି ଟିକେ ସାଙ୍ଗେ ସାଙ୍ଗେ ଘାଣ୍ଟି ସାଙ୍ଗେ ସାଙ୍ଗେ ଉତରା, କିଛି କରି ନାଇଁ ଲାଗେ। ଯଦି କଞ୍ଚା ପାନି ଥି ଘୋଲି ଦିଅଲେ ତୁମଲା ଘାଣ୍ଟେ ଖୁବ୍ ଟାଇମ୍ ଲାଗି। ହେଲେ ଇଲା ହେଇଗିସ୍। ଇଲା ପାନି ଲା ବଲକତ ହେଇଗିସ୍, ମୁଇଁ ଦେଇଦେ। ଇଲା ହେଇଗିସ୍, ମୁଇଁ ଇଲା ପୂଜା ପାଠ ସବୁଥି ସମ୍ବଲପୁରୀ ଶାଢ଼ୀ ପିନ୍ଧିଲେ ଲାଗତେ ବୋଲେ ମତେ ପସିଆ ଟିକେ ଭଲ୍ ନାଇଁ ଲାଗେ। ଇଲା ଟିକେ, ମାନେ ଇଟା ଟିକେ ପାନି ମିଶା ହାଁ। ଇଲା ମିଶା ହାଁ, ଆଉ ଟିକେ ମାନେ ଗରମ ଗରମ ନି ଗୁନ୍ଥିବ, ଯେତେବେଲେ ଥଣ୍ଡା ହୋଇ ହେତେବେଲେ ଗୁନ୍ଥିବ। ସେଲେ ଆମେ ଥଣ୍ଡା କରିଦଥ, ଆଉ ଫିର୍ ଗୁଥଲା ପରେ ଫିର୍ ତୁମେ ଦେଖ, ଆମେ କେନ୍ତା ଗୁଥଥ, ଆମେ କେନ୍ତା ଶୁଖାଥ, ସବୁ ତୁମେ ଆମେ ଦେଖା ହାଁ। ଇଏ କରି ରହି, ସେଲା ଏଖିନ୍ ଥଣ୍ଡା ହେଇଗିସି ନା, ହେତି ଏଖିନ୍ ମୁଇଁ ସେଲା ଗୁନ୍ଥିବି। ଦେଖ, ମାନେ ତୁମ ମୋର୍ ଥି ସାରିଲା ପରେ ଶାଢ଼ୀ ଲା ପୁରା ଭଲ୍ କରିକେ ଚିପ୍ ଦିହ, ଚିପ୍ ଦିହ ଆଉ ଶୁଖା ସୁନ୍ଦର ସେ ଶୁଖା। ସେ ତୁମର ଚିପ୍ ଦେଲେ ବେଶୀ ମଣ ଦେଲୁ କା ପାଏନ୍ ସରବର ପୁରା ଶୁଖାଇ ଦେଥେ। ବୋଇଲେ ଶାଢ଼ୀ ଲା ଶୁଖାଲା ବେଲେ ଟେଢ଼ୁ ମେଢ଼ୁ ହେଥି, ଗୁଛି ହେବା ଲାଗି ବହୁତ ତକଲିଫ ହେଥି। କିନ୍ତୁ ଶୁଖା କରିକେ ଚିପ୍ ଦିହ, ଆଉ ସେନୁ ଛାଟ୍ କରିକେ ଟିକେ ସୁନ୍ଦର ଶୁଖାଇ ଦିହ ଏଇ ଲେଖେ। ତୁମର ଚଉତବାର ଲାଷ୍ଟ ଲା କାଁ କରିବ, ତୁମର ହାର୍ଡ ଦରକାର ହେଲେ ତୁମ ଜାଗା ଭିତରେ ସେ ମଡ଼ ପାଏନ୍ ଲା ଲେଇ ଯା, ଆଉ ତୁମ ଟିକେ ଶାଢ଼ୀ ଥି ଝିଲିକ୍ ଦିଅ। ସେଲା ଫେର୍ କାଁ ହୋଇ, ଛାଟ୍ ତ ଶୁଖାଇ ଯିବ ନା, ହେଲେ ଝିଲିକ୍ ଦିଅ ହେଲେ ସେଲା ଫେର୍ କାଁ ସେ ମଡ଼ଲା ମାନେ ଫେର୍ ମାନେ ଆଁଟ୍ ଧରଥି, ସେଟା ମଡ଼ ପାଏନ୍ ଲା ଝିଲିକ୍ ଦିଅ। ଆଉ ସବୁବେଳେ ଶାଢ଼ୀ ଲା ଛାଏଁ ଥି ଶୁଖା, ସମ୍ବଲପୁରୀ ଶାଢ଼ୀ ଛାଏଁ ଥି ଶୁଖା। ଶୁଖି ଗଲା ପରେ ଫେର୍ 10 ମିନିଟ୍ ମାତ୍ର ଲେଖେ ଖରା ଥି ପକାଇବ। ଖରା ଥି 10 ମିନିଟ୍ ଦେଖାଇ ଦବ, ଆଉ ଆନକେ ଘର୍ ଲା ଆନିବ। ଘର୍ ମଡ଼ ଦେଇକେ ଶୁଖାଏ ନାଇଁ କି ତୁମେ ଦେଖାଇ ରହେ। ଦେଖ, ମୋ ଶାଢ଼ୀ ଲା ଶୁଖିସ୍, ଶାଢ଼ୀ ଲା ଆନେ, ଆଉ ଇଲା ଚଉଚୁତାକେ ରଖି ହାଁ। ଏଖେନ୍ ଶାଢ଼ୀ ଲା ଆମେ କାଏ କରମୁ, ସେଲା ତୁମେ ଦେଖା ହାଁ। ମୁଇଁ ଶାଢ଼ୀ କେଭେ ଆଇରନ୍ ନି ମାର, ସମ୍ବଲପୁରୀ ଶାଢ଼ୀ କେଭେ ଆଇରନ୍ ନି ମାର। ଆଇରନ୍ ମାରଲେ କାଁ ହେସି, ଅକର ମଡ଼ ବି ମାନେ ଭାଙ୍ଗି ଯାଥେ, ଆଉ ଦୁଇରେ ଶାଢ଼ୀ କେ କଲର୍ ବି ଫେଡ୍ ହେଥି ଆଇରନ୍ ମାରବାର୍ ଥି। ତାପରେ ଆଇରନ୍ ମାରବାର୍ ଲାଗି ବହୁତ ଲୋକ ନିଶତ ବି ଲାଗସି ଶାଢ଼ୀ ଲା। କିନ୍ତୁ ମୁଇଁ ଶାଢ଼ୀ କେନ୍ତା ରଖୁଁ ଆଉ ଆଇରନ୍ ଦେଲା ଲେଖେ କେନ୍ତା ହେଥି, ମୁଇଁ ସେଟା ତୁମେ ଦେଖାତୁ। ମୁଇଁ ଅଲରେଡି ଗୁଟେ ଶାଢ଼ୀଟେ ଦେଖ, ଗଦି ତଲେ ମୁଇଁ ରଖିଁ ହାଁ। ସେ ଶାଢ଼ୀ ଆମେ ତୁମେ ବାହାର କରିକି ଦେଖାତୁ। ମାନେ ସେ ଶାଢ଼ୀ, ତୁମେ ଶାଢ଼ୀ ଲା ଏନ୍ତା ଯଦି ପେପର ଗୁଟେ ଦେଇକି ଯଦି ଶାଢ଼ୀ ଲା ତୁମେ ରଖ ଗଦି ତଲେ ଆଉ ତୁମେ ଶୁଇ ଦଥ, ଶାଢ଼ୀ ତୁମର ମାନେ ପୁରା ମଡ଼ ବି ନି ଭାଙ୍ଗେ, ଆଉ ପୁରା ମାନେ ପୁରା ପାଲିସ୍, ପୁରା ତୁମର ଆଇରନ୍ ଥି ବି ହେନ୍ତା ପାଲିସ୍ ନି ହୁଏ। କିନ୍ତୁ ହେଥି ତୁମର ଇ ଗଦି ତଲେ ଦେବାର୍ ଥି ହେତ୍କି ପାଲିସ୍ ହେଥି ଶାଢ଼ୀ ଲା। ହେଲେ ହେଥିର୍ ଲାଗି ତୁମରା ବି ଏନ୍ତା କର, ମାନେ ଆଇରନ୍ ନି ଦିବ କି ମଡ଼ ବି ନି ଭାଙ୍ଗେ କି ମାନେ ତୁମର ଶାଢ଼ୀ ବି ଲୁଚା କୁଚା ବି ନି, ପୁରା ମାନେ ମସ୍ତ, ପୁରା ମାନେ ବଢ଼ିଆ ହେଥି। ହେଲେ ମୁଇଁ ସବୁବେଲେ ମୋ ଶାଢ଼ୀ ଏନ୍ତା ଗଦି ତଲେ ପେପର ଦେଇକି ଗଦି ତଲେ ଦେଇଥ। ତୁମେ 2-3 ଦିନ ଆରାମସେ ଶୁଇ ଦିଅ, ଯେନେ ଶୁଅଥ ସେ ଜାଗାତେ ଠିକ୍ କରିକି ଦିଅ, ଯେନ୍ତା ତୁମର ବଡିଟା ସେ ଶାଢ଼ୀ ଉପରେ ରହତ ନି, ହେନ୍ତା ନି ଦିଅ। ଆଉ ଯାହା ତାହା ଦେଇ ଦିଅ ହେଲେ ଫେର୍ ସେଲା ମାନେ ନି ହୁଏ। ଯେନେ ଶୁଅଥ ଅକର ତଲେ ଦିଅ, ଆଉ ତୁମେ 2-3 ଦିନ ଶୁଇକେ ତୁମେ ଟ୍ରାଏଲ୍ ମାରିବ, ମୁଇଁ କେତେ ସତ୍ କହୁଥି କି କାଁ କହୁଥି ତୁମେ ଜାନି ପକା। ଆଉ ବାଦ ମୁଇଁ ଗୁଟେ ଶାଢ଼ୀ ଲା ମୁଇଁ ଯେନ୍ କାଞ୍ଚି ଶାଢ଼ୀ ଲା, ଇଲା ଫିର୍ ମୁଇଁ ଏଖେନ୍ ଇଲା ଏନ୍ତା ଇଏ କରିକେ, ମାନେ ଆରାମସେ ଇଲା ଏନ୍ତା ପେପର ଟିକେ ଏନ୍ତା ଇଏ କରିକେ, ମୁଇଁ ଇଲା ଫିର୍ ଏନ୍ତା ଗଦି ତଲେ ପକାଇ ଦଉଁ। ଆଉ ଇଲା 2-3 ଦିନ ଶୁଇ ଦେଲା ପରେ ଆରାମସେ ଶାଢ଼ୀ ଫିର୍ ପୁରା ଏନ୍ତା ପୁରା ମସ୍ତ, ଆଇରନ୍ ବି ଆଉ ସୁନ୍ଦର ପ୍ଲେନ୍ ପାଲିସ୍ ପୁରା ବଢ଼ିଆ ହେଥି, ପୁରା ମସ୍ତ ଲାଗ୍ସି। ତୁମର ଦେଖିବ ପୁରା ପ୍ଲେନ୍ ହେଇଯାथे। ଆଉ ମୁଇଁ ଏନ୍ତା ଇଏ କରଥ, ଟିକେ ଫଲୋ ଟିକେ କରତ ରିହ, ହେଲେ ମୁଇଁ ଆଉ ଗୁଟେ ଗୁଟେ ନୂଆ ଏନ୍ତା ଜିନିଷ ଦେଖାତ ରିହ, ଯେନ୍ ଯେନ୍ ଆପଣ ତୁମଲା ଭଲ୍ ଲାଗି ଲେଖିଲା, ଆଉ ରହଥ ଆଉ।